ତ ହାଇ ଗାଇସ୍, ଆମେ ଯାଉଛୁଁ ଆଜି ଆମ ଗାଁ ଜଙ୍ଗଲ ବୁଲି। ତାପରେ ଦେଖି ପାରୁଥିବେ, ଇଟା ହଉଛେ ମୋର୍ ସାଙ୍ଗ ମାନେ, ଆମେ ଯାଉଛୁଁ ସାଙ୍ଗେ। ଇଟା ଆମ ଗାଁ ଚକା ଜଙ୍ଗଲ। ତାପରେ ଦେଖି ପାରୁଥିବେ, ଇଟା ମୋର୍ କାକା ଟିକେ ନାଚୁଛେ। ଇଟା ହଉଛେ ଆମ ଗାଁ ଜଙ୍ଗଲ, ଆମେ ଯାଉଛୁଁ ଇ ଜଙ୍ଗଲ କେ ବୁଲି, ଉପର ଯିମା ଚାଲ। ତାପରେ ଆମେ ଇଟା ପହଞ୍ଚି ଗନୁ ଜଙ୍ଗଲ କେ। ଇଟା ଆମର୍ କାକା ମାନର୍ ସାଙ୍ଗେ, ଇଟା ଦେଖି ପାରୁଥିବ, ଆମର୍ କାକା ପଛଆଡ଼େ ଯାଉଛନ୍। ତାପରେ ଆମେ ଭିଜି ଗନୁ ଝାଲ ମୁଡ଼େ, ଇଟା ଦେଖି ପାରୁଥିବ। ତାପରେ ଆମକେ ମିଲିଗଲା କୁଞ୍ଜିର୍ ଡାଲ୍, ଦେଖି ପାରୁଥିବ, ଇଟା ହଉଛେ ସେ କୁଞ୍ଜିର୍ ଡାଲ୍। ଇଟାର୍ ଲାଗି ଆମେ ଆସୁଛୁଁ ଉପର କେ। ତ ଚାଲ ଏବେ ଯିମା ଆମେ ଉପର। ତ ଇଟା ହଉଛେ କୁଞ୍ଜିର୍ ଡାଲ୍, ଦେଖ କେନ୍ତା ମସ୍ତ ହେଇଛେ ପୁରା। ଦେଖି ପାରୁଥିବ, ଇଟା ଦେଖ କେଡ଼େ ସୁନ୍ଦର ଦିଶୁଛେ। ଯେନ୍ତା ଗରମ ଅଛେ, ଆମର୍ ହାଲତ ଇଟା ବେଣ୍ଡ ହେଇଗଲାନ। ତ ଇଟା ଦେଖୁଥିବ, ଇଟା ଆମେ ସବୁ କୁଞ୍ଜିର୍ ଡାଲ୍, ଇଟା ସବୁ ଘିଚମା ଏବେ। ତାପରେ ଆମେ ପୁରା ଭିଜି ଗନୁ ଝାଲେ, ଖୁବ୍ ଖରା କରୁଛେ। ତାପରେ ଆମେ ସବୁ ଲୋକ୍ ଶାଗ୍ ଘିଚି ଗୁଚା ସାରଲା ପରେ ଛୁନେ ଛୁନେ ଇଟା ବସିଛୁ ଇଟା। ତାପରେ ସବୁ ଲୋକ୍ ଘିଚି ଗୁଚା ସାରଲା ପରେ ଇଟା ଆମେ ଏଇଛୁନ୍ ଘରକେ ଯିମୁ, ଇଟା ଝୁଲାନେ ସବୁ ରଖିଛୁ। ତ ଆଉ ଗୋଟେ ମିନି ବ୍ଲଗ୍ ରେ ଦେଖା ହେମା।